ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଫ୍ରେଣ୍ଡମାନେ, ଆପଣଙ୍କର ପାଖେ ଏନ୍ତା ହେଭି ଶାଢ଼ୀ, ଯେନ୍ଟା କି ଦେଖୁନ୍, ହେଭି ଶାଢ଼ୀ ହଉ କି ହେଭି ଓଢ଼ଣୀ ହଉ, ଆପଣଙ୍କର ପାଖେ ଥିଲେ ବେକାର ନି ଭାବବେ। ଇଟା ବହୁତ ହି ବଢ଼ିଆ କାମ୍ ଦେସି, ଆମର୍ ପଏସା ବି ବଚତ୍ ହେଇପାରବା। ତ ଏନ୍ତା ହେଭି ଶାଢ଼ୀଟା ପୁର୍ନା ହେଇଗଲେ ଆମକୁ ଆଉ ପିନ୍ଧବାର୍କେ ପସନ୍ଦ ନି ଲାଗେ, ତ ଆମେ ବେକାର ରଖିଥିସୁଁ ଆମର୍ ଆଲମାରିରେ, ତ କିଛି କାମ୍ ଭି ନି ଦିଏ। ତ ଇଟା ଚାଲୁନ୍ ଆମେ କେନ୍ତା ବନାମା ଆଉ ୟୁଜ୍ କର୍ମା। ଶାଢ଼ୀ ମାନକେ ଦେଖୁନ୍, ଏନ୍ତା ବହୁତ ସୁନ୍ଦର ସୁନ୍ଦର ଏନ୍ତା ୱାର୍କ କରା ହେଇଥିସି, ଡିଜାଇନ୍ ବନା ହେଇଥିସି। ତ ସେଟାକେ ଆମେ ଦେଖୁନ୍, ଏନ୍ତା ପୁର୍ନା ସିଡି ଗୁଟେ ନେଇଯାଇଛେଁ ଆଉ ସେହି ପୁର୍ନା ସିଡିରେ ଏନ୍ତା କଭର୍ କରିଦଉଛେଁ। ଆଉ ଦେଖୁନ୍, ଏ ସିଡିକେ ଆମେ ଏନ୍ତା କଭର୍ କରିଦେମା ଆଉ ଗୁଟେ ରବର୍ଟେ ହଉ କି ସୂତାଟେ ହଉ, ଯେନ୍ସିଟା ଭି ଦେଇକରି ଆମେ ବାନ୍ଧିଦେମା ଆଉ ତାର୍ ପରେ ଏଟାକେ କଟ୍ କରିଦେମା। ତ ଦେଖୁନ୍, ଏଟା ଆମର୍ ସିଡିଟା କଭର୍ ହେଇଗଲା। ତ ଏନ୍ତା ଶାଢ଼ୀର ଯେନ୍ ଡିଜାଇନ୍ ମାନେ ଥିସି, ଏନ୍ତା ବନାମା। ତ ଦେଖୁନ୍, ଯେନ୍ଟା ପ୍ଲେନ୍ ଅଛେ, ସେଟା ଏନ୍ତା ଚୁଡ଼ି ଗୁଟେ ନେଇଯାଇଛେଁ। ଆଉ ଚୁଡ଼ିରେ ଦେଖୁନ୍, ଏନ୍ତା ପ୍ଲେନ୍ ଶାଢ଼ୀକେ ଦେଖୁନ୍, ଏନ୍ତା ତଲ୍ ସାଇଡ୍ରେ ଏନ୍ତା ମୁଠା କରି ଧରି ନେବେ, ଏଟା ଭଲସେ ଟାଇଟ୍ କରି। ଆଉ ଏଟାକେ ଭି ଆପଣମାନେ ଯେନ୍ଥି ଭି ବାନ୍ଧି ଦେବେ। ତ ମୁଇଁ ଏଟା ସୂତା ନେଇଯାଇଛେଁ, ଆଉ ସୂତାରେ ମୁଇଁ ଏଟାକେ ବାନ୍ଧି ନେବି। ତ ଏନ୍ତା ରବର୍ଟ ଗୁଟେ ଭି ଆପଣମାନେ ଏଥି ଏନ୍ତା ବାନ୍ଧି ନେବେ ହେଲେ ବହୁତ ବଢ଼ିଆ ହେସି। ତ ଦେଖୁନ୍, ଏଟା ବାନ୍ଧି ସାରିଲା ପରେ ଏକ୍ସଟ୍ରା ସୂତାକେ କଟ୍ କରିଦେମା। ଆଉ ତାର୍ ପରେ ଆମେ ଏଟାକେ ତଲ୍ ସାଇଡ୍ରେ ଭି ଦେଖୁନ୍, ଏନ୍ତା 4 ଇଞ୍ଚି, 3 ଇଞ୍ଚି ଏନ୍ତା ହିସାବେ ଆପଣମାନେ ତଲ୍ଟାକେ କାଟିଦେବେ, 4-5 ଇଞ୍ଚି ରଖିକରି। ତ ଦେଖୁନ୍, ଏନ୍ତା ହିସାବେ ଆମେ କାଟିଦେଲା। ଆଉ ତାର୍ ପରେ ଏଟାକେ ଆମେ ଡିଜାଇନ୍ ବନାମା। ତ ମୋର୍ ପାଖେ ଏନ୍ତା ମିରର୍ ଥିଲା, ଆପଣଙ୍କର୍ ପାଖେ ଶାଢ଼ୀ ଥି ହଉ କି ଓଢ଼ଣୀ ଥି ହଉ, ଏନ୍ତା ମିରର୍ ଥିସି, ମତି ଥିସି, ତ ସେଟାକେ ବାହାର୍ କରିଦେବେ ଆଉ ଏନ୍ତା ୟୁଜ୍ କରବେ। ତ ମୁଇଁ ସେଥିର୍ଟା ଏନ୍ତା ବାହାର୍ କରି କରି ଏଟା ରଖିଥିଲି ଶାଢ଼ୀର। ତ ଦେଖୁନ୍, ଏନ୍ତା ହିସାବେ ଏଟାକେ ଡିଜାଇନ୍ ବନେଇ ଦଉଛେଁ। ତ ମିରର୍ ଆଉ ମତି ଲଗେଇ କରି ଏଟାକେ ଡିଜାଇନ୍ ବନାମା, ଏନ୍ତା ଅଠା ଟିକେ ଦେଇଦେମା ଆଉ। ତ ଫ୍ରେଣ୍ଡମାନେ, ଏନ୍ତା ଜିନିଷ୍ ମାନ ଆମେ ଅନଲାଇନ୍ରୁ ଭି କିଣି ଆନସୁଁ। ତ ଫ୍ରେଣ୍ଡମାନେ, ନିଜେ ଆମେ ଘରେ ଯେନ୍ଟା ବେକାର ହଉଥିବା ସେ ଜିନିଷ୍ରେ ଆମେ ବନାମା ହେଲେ ଆମର୍ ପଏସା ଭି ବଚତ୍ ହେଇପାରବା। ତ ଦେଖୁନ୍ ଫ୍ରେଣ୍ଡମାନେ, ଇ ଉପରର୍ ଥି ସିଡି ଦେଇଛେଁ ଆଉ ତଲର୍ଟା ଚୁଡ଼ି ଆଉ କପଡ଼ା। ତ ଇଟା କାଣା ହେବା, ଆମକୁ ୱାଶ୍ କରବାର୍ ଲାଗି ଭି ଇଜି ହେବା। ଆଉ ସିଡି ଜାଗାରେ ଆପଣମାନେ କାର୍ଡବୋର୍ଡ ଭି ଦେଇପାରବେ ଆଉ ଚୁଡ଼ି ଜାଗାରେ ଭି କାର୍ଡବୋର୍ଡ ଦେଇପାରବେ। ତ କାର୍ଡବୋର୍ଡ ଦେଲେ କାଣା ହେବା କି ଆମେ ଯେତେବେଲେ ସଫା କରସୁଁ, ଧୁଇସୁଁ ବେଲେ ସେ କାର୍ଡବୋର୍ଡଟା ଖରାପ୍ ହେଇଯିବା। ତ ଏନ୍ତା ସିଡି ଆଉ ଚୁଡ଼ି ଦେଲେ ଆମକୁ ୱାଶ୍ କରବାର୍ ହେଲେ ଭି କିଛି ଖରାପ୍ ନି ହୁଏ, ଧୁଇ ଦେଲେ ଭି କିଛି ଖରାପ୍ ନି ହୁଏ। ତ ଆପଣମାନେ ଏନ୍ତା ପୁର୍ନା ସିଡି, ପୁର୍ନା ଚୁଡ଼ି ଦେଇକରି ବନାବେ। ତ ଦେଖୁନ୍ ଫ୍ରେଣ୍ଡମାନେ, ଇଟା ଗୁଟେ ଆମର୍ ଘରେ ଡେକୋରେଟ୍ କରବାର୍ ଲାଗି ଗୁଟେ ବନିକରି ରେଡି ହେଇଗଲା। ତ ଇଟା ଆମେ ଦେଖୁନ୍ ଏନ୍ତା ହିସାବେ କାନ୍ଥି ଥି ଉଲେଇ କରି ଆମେ ଡେକୋରେଟ୍ କର୍ମା। ତ ଫ୍ରେଣ୍ଡମାନେ, ଏନ୍ତା କେତେ ଜିନିଷ୍ ଆମେ ମାର୍କେଟରୁ କିଣି ଆନସୁଁ ପଏସା ଦେଇକରି। ତ ଏନ୍ତା ଆମର୍ ଘରେ ଯେନ୍ଟା ବେକାର୍ ଥିସି, ସେଟାକେ ଆମେ ଟିକେ ମେହନତ୍ କର୍ମା ହେଲେ ଦେଖୁନ୍ ଆମର୍ ଘରର୍ ଡେକୋରେଟ୍ ବି ହେଇଯିବା ଆଉ ଆମର୍ ପଏସା ବି ବଚତ୍ ହେଇଯିବା। ତ ଚାଲୁନ୍ ଫ୍ରେଣ୍ଡମାନେ, ନେକ୍ସଟ ଆଇଡିଆକେ ଯିମା। ତ ଦେଖୁନ୍, ନେକ୍ସଟ ଆଇଡିଆରେ କାଣା ଅଛେ। ତ ଯେନ୍ଟା ଦେଖୁନ୍ ସର୍କଲ୍ ହିସାବେ ଡିଜାଇନ୍ ବନେଇଛେ, ସେଟାକେ ମୁଇଁ ଏନ୍ତା କଟ୍ କରିଦେବି। ତ ଫ୍ରେଣ୍ଡମାନେ, ଆପଣଙ୍କର୍ ପାଖେ ତ ଏନ୍ତା ହେଭି ଶାଢ଼ୀ ଯେନ୍ତା ହେଲେ ବି ଗୁଟେ ଯୁଡ଼େ ଥିବା। ତ ସବୁଦିନେ ତ ପିନ୍ଧବାର୍କେ ପସନ୍ଦ ନି ଲାଗେ। ଆମେ କେତେ ଦିନ ପିନ୍ଧଲା ପରେ ଆଉ ପିନ୍ଧବାର୍କେ ପସନ୍ଦ ନି ଲାଗେ, ତ ଆମେ ସେଟାକେ ବେକାର ରଖିଥିସୁଁ। ଆଉ ଏନ୍ତା ହେଭି ୱାର୍କ ଥିସି, ଆମର୍ ଯେନ୍ ଲେସ୍ ବି ଥିସି, ସେଟା ବି ହେଭି ଥିସି। ତ ଦେଖୁନ୍ ଫ୍ରେଣ୍ଡ ମାନେ, ଏଟା ଗୁଟେ ସର୍କଲ୍ ମୁଇଁ କାଟିଦେଲି, ତାର୍ ପରେ ବାକିଟାକେ ବି ଏନ୍ତା କଟ୍ କରିଦେଲି। ଦେଖୁନ୍, ଏଟା ଆମକୁ ଯେତ୍କି ଦରକାର୍ ଏ ସେତ୍କି ମୁଇଁ ଏଟା ସର୍କଲ୍ କାଟିଦେଲି। ଆଉ ତାର୍ ପରେ ଛୋଟ୍ ଛୋଟ୍ ଯେନ୍ ଡିଜାଇନ୍ ବି କରାହେଇଛେ, ଏଟାକେ ବି ଆମେ କାଟିଦେମା। ଏଟା ବି ଯେତ୍କି ଦରକାର୍ ମୁଇଁ ହେତ୍କି ଏଟା କଟ୍ କରିଦେଲି। ଆଉ ଦେଖୁନ୍, ଯେନ୍ ଲେସ୍ଟା ଥିଲା ଶାଢ଼ୀରେ, ଏଟା ବି ବହୁତ ହି ସୁନ୍ଦର୍ ଅଛେ। ତ ଆମେ ଏଟାକେ ବି କାଏଁ ବେକାର୍ ଆମେ ରଖମା? ତ ଦେଖୁନ୍, ଏଟା କାଣା କର୍ମା, ଲେସ୍‌କେ ଏନ୍ତା ରଖିଦେମା, ଏନ୍ତା ଉଲ୍ଟା କରି। ଆଉ ଯେନ୍ ସର୍କଲ୍ଟା କାଟିଥିଲା, ସେଟାକେ ବି ଏନ୍ତା ଉଲ୍ଟା କରି ଆମେ ଏଟାକେ ସିଲେଇ କରିଦେମା। ତ ଏଟା ମୁଇଁ ଉନ୍ ନେଇଯାଇଛେଁ, ଆଉ ଉନ୍‌ରେ ଏନ୍ତା ସିଲେଇ କରିଦଉଛେଁ। ଆପଣମାନେ ସୂତାରେ ବି ସିଲେଇ ପାରବେ, ଆଉ ଆପଣମାନେ ସିଲେଇ ମସିନ୍‌ରେ ବି ଏଟା ଷ୍ଟିଚ୍ କରିପାରବେ। ତ ଦେଖୁନ୍, ଏନ୍ତା କରି ଏଟାକେ ଆମେ ଜଏଣ୍ଟ କରିଦେମା। ଏଟା ଭଲସେ ଏନ୍ତା ଟାଇଟ୍ କରି ଜଏଣ୍ଟ କରିଦେବେ। ଆଉ ତାର୍ ପରେ ଏଟାକେ କାଟିଦେମା ଉନ୍‌କେ। ଆଉ ଯେନ୍ଟା ଆମେ ଛୋଟ୍ ସାଇଜ୍‌ର କାଟିଥିଲା, ସେଟାକେ ବି ଦେଖୁନ୍, ଏନ୍ତା ତଲ୍ ସାଇଡ଼୍‌ରେ ଏନ୍ତା ଉଲ୍ଟା ହିସାବେ ଦେଇଦେବେ। ଆଉ ଏଟାକେ ବି ଆମେ ଏନ୍ତା ସୁଜି ସୂତାରେ ସିଲେଇ କରିଦେମା। ତ ଦେଖୁନ୍, ଇଟା ବି ଏନ୍ତା ଦୁହିଟାକେ ଆମେ ଜଏଣ୍ଟ କରିଦେମା ତାର୍ ସିଧା ସିଧା, ଯେନ୍ଟା କି ଉପର୍ ସାଇଡ୍ ଆଡ଼େ ଆମେ ସିଲେଇ କରିଛେଁ, ତାର୍ ସିଧା ଆମେ ତଲେ କା ବି ହେନ୍ତା ଇ ଛୋଟ୍ ଡିଜାଇନଟାକେ ଆମେ ସିଲେଇ କରିଦେମା। ଆଉ ଏନ୍ତା ହାତେ ସିଲେଇ କଲେ ସଭେ ଏନ୍ତା ସିଲେଇ କରି ପାରବେ। ଆଉ ସମସ୍ତଙ୍କର୍ ପାଖେ ତ ସିଲେଇ ମସିନ୍ ନି ଥାଏ। ତ ଏନ୍ତା ହାତେ ବି ବହୁତ ହି ବଢ଼ିଆ ହିସାବେ ସିଲେଇ କରି ହେଇଯିସି। ତ ଦେଖୁନ୍, ଆମର୍ ଲେସ୍ ଯେତ୍କି ଲମ୍ବା ତକ୍ ଅଛେ, ଆମେ ହେନ୍ତା ହିସାବେ ଯେନ୍ ସର୍କଲ୍ କାଟିଛୁଁ, ସେଟାକେ ଆମେ ଏନ୍ତା ଟିକେ ଟିକେ ଛାଡ଼ି ଛାଡ଼ି କରି ଏନ୍ତା ଗୁଟେ ଗୁଟେ ଆମେ ରଖିଦେମା। ଆଉ ଏଟାକେ ଆମେ ସିଲେଇ କରିଦେମା। ତାର୍ ପରେ ଛୋଟ୍ ଛୋଟ୍‌ଟା ଯେନ୍ କାଟିଥିଲା, ସେଟାକେ ବି ଏନ୍ତା ତାର୍ ତଲେ ତଲେ ଦେଇକରି ଆମେ ଏଟାକେ ବି ସିଲେଇ କରିଦେମା। ଦେଖୁନ୍, ଏନ୍ତା ହିସାବେ ଆମେ ସବୁକେ ସିଲେଇ କରିଦେମା। ତ ଦେଖୁନ୍ ଫ୍ରେଣ୍ଡ ମାନେ, ଇଟା ଆମର୍ ସବୁ ସିଲେଇ ହେଇ ସରିଗଲା। ତ ଇଟାକେ ଆଉ ଟିକେ ଡିଜାଇନ୍ ବନାବାର୍ ଲାଗି ବି ଆମେ ଏଛେନ୍‌କା କାଣା କର୍ମା ଦେଖୁନ୍। ତ ଫ୍ରେଣ୍ଡ ମାନେ, ମୋର୍ ଆଇଡ଼ିଆଟା ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟ ସେକ୍ସନରେ ବତାବେ। ତ ଦେଖୁନ୍ ଫ୍ରେଣ୍ଡ ମାନେ, ଏନ୍ତା ମୁଇଁ ମିରର୍ ନେଇଯାଇଛେଁ, ଆଉ ଆମର୍ ଯେନ୍ ସର୍କଲ୍ କାଟିଥିଲା ବଡ଼୍ ସାଇଜ୍‌ର, ସେଥିର୍ ଆମେ ମିଡିଲ୍‌ରେ ଆମେ ସର୍କଲ୍‌କେ ଏନ୍ତା ଗୁଟେ ଗୁଟେ ଲଗେଇଦେମା। ତ ଦେଖୁନ୍, ସବୁଥି ଲଗେଇଦେମା। ତାର୍ ଉପରେ ବି ଆମେ ଯେନ୍ ଲେସ୍ ଦେଇଛୁଁ, ସେ ଲେସ୍‌ରେ ବି ଆମେ ଏନ୍ତା ମିରର୍ ମାନଙ୍କୁ ଲଗେଇଦେମା। ତ ଦେଖୁନ୍ ଫ୍ରେଣ୍ଡ ମାନେ, ପାଖୁ ଆପଣମାନଙ୍କୁ ଜୁମ୍ କରି କରି ଦେଖେଇ ଦଉଛେଁ। ତ ଦେଖୁନ୍ ଫ୍ରେଣ୍ଡ ମାନେ, ମିରର୍ ଲଗେଇଦେଲେ କେତେ ବଢ଼ିଆ ତାର ଲୁକ୍‌ଟା ଦେଖାଯାଉଛେ। ତ ଏଇ ଭିଡିଓଟା ମୁଇଁ ରାତି ବନାଲି, ତ ହେତେ ଭଲ୍ ଦେଖା ନି ଯାଉଥିଲା। ଦିନ୍ ବେଲେ ବହୁତ ହି ସୁନ୍ଦର ଦେଖା ଯାଉଥିଲା। ତ ଫ୍ରେଣ୍ଡ ମାନେ, ଆପଣମାନଙ୍କୁ କେନ୍ତା ଦିଶୁଛେ ଯେ କିଏ ଜାନେ। ଇଟା ଯେତେବେଲେ ବନି ସରଲା, ବହୁତ ହି ବଢ଼ିଆ ସୁନ୍ଦର ଦେଖା ଯାଉଥିଲା। ତ ଏନ୍ତା ହିସାବେ ଆପଣମାନେ ଗେଟ୍‌ରେ ଏନ୍ତା ଲଗାବେ। ତ ଏନ୍ତା ଜିନିଷ୍ ମାନ ଆମେ କିଣି ଆନସୁଁ, ଅନଲାଇନ୍‌ରୁ ବି ମଗାସୁଁ। ତ ଫ୍ରେଣ୍ଡ ମାନେ ଦେଖୁନ୍, ଜିରୋ ବଜେଟ୍‌ରେ ଆମେ କେତେ ସୁନ୍ଦର ଜିନିଷ୍ ବନେଇ ପକାଲା ଆଉ ୟୁଜ୍ ବି ଆମର୍ ହେଇପାରୁଛେ। ଆମର୍ ଘରର୍ ଡେକୋରେଟ୍ ଲାଗି, ଆମର୍ ଘର୍ ସଜାବାର୍ ସବୁଥି ଲାଗି ବହୁତ ବଢ଼ିଆ ହିସାବେ ଆଉ କିଛି ବି ପଏସା ନି ଲାଗଲା। ତ I Hope A idea ଆପଣମାନଙ୍କୁ ଭଲ୍ ଲାଗିଥିବା।